ଜାନଲ ନନି, ଯେତେବେଲେ ତାଙ୍କର ଯଦୁବଂଶ ଲୋକେ ସମସ୍ତେ ମରିଗଲେ, ଯାଇକରି କେନ୍ ଜଙ୍ଗଲ ମରିଥିଲେ, ହେ ଜଙ୍ଗଲର ନାଁ କହିଦେବେ। ଘରେ ଜଣେ ମରିଗଲେ କେନ୍ତା ଲାଗୁଛେ ନନି? ବାବୁ ଘରର ସବଂଶ ସମସ୍ତେ ମରିଗଲେ, ବାବୁକେ କେନ୍ତା ଲାଗିଥିବା? ବାବୁ ବେବିଛ ହେଇକିରି, ଯଖା ପାଗଲ ହେଇକିରି, ତାପନେ କେନ୍ ଜଙ୍ଗଲକେ ପଲେଇଥିଲେ ଯେ, ହେ ଜଙ୍ଗଲର ନାଁ କହିଦେବେ ନନି। ଆର୍ କେଉଁ ବୃକ୍ଷର ମୂଲେ ଗୋ ବାବୁ ତମେ କଲ ଶୟନ? ଆର୍ କେତେ ସମୟ ଜାରା ଶବର ମା ଶର କଲା ସନ୍ଧାନ। କେଉଁ ବୃକ୍ଷର ମୂଲେ ଗୋ ବାବୁ ତମେ କଲ ଶୟନ? ଆର୍ କେତେ ସମୟ ଜାରା ଶବର ମା ଶର କଲା ସନ୍ଧାନ। ଆର୍ କେତେ ସମୟ ଜାରା ଶବର ଗୋ ଶର କଲା ସନ୍ଧାନ। ଜାନଲ ନନି, ଯେତେବେଲେ ବେବିଛ ହେଇକିରି ଜଙ୍ଗଲକେ ପଲେଇ ଯାଇଥିଲେ, ଯାଇକରି କେନ୍ ଗଛ ତଲେ ଶୁଇଥିଲେ, ଗଛର ନାଁ କହିଦେବେ। କେନ୍ ଦିଗ ଆଡ଼କେ ମୁଡ୍ କରି କରି ଶୁଇଥିଲେ ଯେ କହିଦେବେ। କେନ୍ ଦିଗ ଆଡ଼ୁ ପବନ ମାରୁଥିଲା ଯେ କହିଦେବେ। ଯେତେବେଲେ ଜାରା ଶବର ବାବୁକେ ଶର ମାରଲା, କେତେ ସମିଆ ହେଇଥିଲା ଆର୍ ଶର ମାରଲା ଯେ କହିଦେବେ। କାଏଁ ଦିନେ ଶର ମାରିଥିଲା ଯେ ଦିନର ନାଁ କହିଦେବେ। ଆର୍ ସେତିକି ବେଲେ ତମରି କରେ ଚକ୍ର ଥିଲା କି ନାଇଁ? ଆର୍ ସେତିକି ବେଲେ ତମରି କରେ ଚକ୍ର ଥିଲା କି ନାଇଁ? ଆର୍ ଅଏଠୁ ବଲେ ପୁରାଣ ମଧ୍ୟେ ଗୋ କହ ମତେ ବୁଝାଇ। ଆର୍ ଅଏଠୁ ବଲେ ପୁରାଣ ମଧ୍ୟେ ମା କହ ମତେ ବୁଝାଇ। ଜାନଲ ନନି, ମାଇ କଥା ତ ସମସ୍ତେ ଜାଣିଛନ୍ ଲୋ, କୃଷ୍ଣଙ୍କର ପାଖେ ସୁଦର୍ଶନ ଚକ୍ର ଥିସି ବୋଲି। ନନି, ଯେତେବେଲେ ଜାରା ଶବର ବାବୁକେ ଶର ମାରଲା, ପାଖେ ସେ ସୁଦର୍ଶନ ଚକ୍ର ବାବୁର ଥିଲା କି ନାଇଁ ଥେଁ? ନନି, ବାବୁ ଘରର ଚାରିଟା ହାତେ ତ ଚାରିଟା ଆୟୁଧ ଲୋ, କାଁ କାଣା ଜାନିଛ? ଶଙ୍ଖ, ଚକ୍ର, ଗଦା, ପଦ୍ମ। ମା, ତାକର ମେନ୍ ଜିନିଷଟା ହଉଛେ ସୁଦର୍ଶନ ଚକ୍ର। ଯେତେବେଲେ ଜାରା ଶବର ଶର ମାରଲା, ସେ ଚକ୍ର ପାଖେ ଥିଲା କି ନାଇଁ ଥେଁ? ଯଦି ବି ପାଖେ ସେ ଚକ୍ରଟା ଥିତା, ସେ ଜାରା ଶବର ବି ଉଡ଼ି ଯାଇଥିତା। ସେ ସୁଦର୍ଶନ ଚକ୍ର କାହିଁ ଯାଇଥିଲା, କେନୁ ଥିଲା ଯେ ବାବୁକେ ଶର ବାଜି ଦେଲା? ଆର୍ ଇଟା କେନ୍ ପୁରାଣ ଥି ଅଛେ? ପଚରେ ଆସ ତ। ଚକ୍ରକେ ଗହନା କରିକିରି ଖାଇଲ। ବଲେ ଇଟା ଗୁଟେ ସମ୍ଭବ କଥା ପଚରୁଛୁ। ସମ୍ଭବ କଥା କେଁ ଇଟା? କେନ୍ତା ଥାକତେ ଗୋ? ବଲେ ହେ ଜଙ୍ଗଲ ମାନକୁ ଘଣ୍ଟା ଥିଲା, ଦେଖିଛେଁ ମୁଇଁ, ଜାରା ଶବର ଏତ୍କି ଟାଇମ୍ କେ ମତେ ଶର ମାରିଥିଲା ବଲି କହି। ଇ ଜଙ୍ଗଲ ଭିତରେ ଘଣ୍ଟା ଥିସି, ଘଣ୍ଟା? ଘଣ୍ଟା ଥିଲା? କଥା ଶୁଣ ତ ଇମାନଙ୍କ। ନାଇଁ ଜାନି ତ ସୁରମୁଳା ନୁଇନକେ କାଣା ଖାଇ ଆଇଛ? ବଲେ ଘଣ୍ଟା ଥିସି ଜଙ୍ଗଲ ଭିତରେ। ଜାନିଛ କି ନାଇଁ ଜାନି? ନାଇଁ ତ ବୋଲା ତମର। ଯେତେ କହେଲା ସୁରେ ମନ ନାଇଁ ରହେ ତୋର, ଧନ ଜୀବନ ଟାନ କରସୁ କେତେ। ଯେତେ କହେଲା ସୁରେ ମନ ନାଇଁ ରହେ ତୋର, ଧନ ଜୀବନ ଟାନ କରସୁ କେତେ। ଆସବା କାଲ ଧରବା ବାଲ, ପଡ଼ବୁ ଯମର ହାତେ। ହିଂସା କପଟଦାରୀ ଚୋରି ମନ ଭିତରେ ଅଛେ ପୁରି, ଠିକ ରଖିଥା ସୋର। ଯେନ୍ତା ଆଇଛୁ ହେନ୍ତା ପଲାବୁ, ହେଜା ନେ ରହେ ତୋର। ବାଲ୍ମୀକି ମୁନି ସାରଳା ଦାସ, ବ୍ୟାସଦେବ ମୁନି ପକାଲେ ଫାସ। ଚେର ମୂଲକେ ଭରି, ଶୁଣି ହେଇକିରି ଭାଟି ବନାଲେ, ମଦ କଲେ ତିଆରି। ଯେନ୍ତା ମଦ ତିଆରି ହେଲା, ସଂସାର ଯାକର ମହକି ଗଲା, ପହଞ୍ଚି ପଡ଼ଲେ ଲୁକେ। କିଏ ପିଇଲା ବୁତଲେ ଶିଶରେ, କିଏ ପିଇଲା ଢୁକେ। ସନକ ଜନକ ଭୂଷଣ୍ଡ ପକ୍ଷୀ, ଉଦ୍ଧବ ଅଙ୍କୁର ନାରଦ ଦେଖି, ସେ ମଦକେ ଦେଇଥିଲେ ଚାଖି। ଥରେ ଦେଇଥିଲେ ଚାଖି ଯେ ନିଶା ଯୁଗ ଯୁଗ ନାଇଁ ଗଲା ଫାକି। ସେ ମଦକେ ପାସରି ଦେଲୁ, ଆର୍ ଇ ମହୁଲି ମଦେ ଘାଟି ହେଲୁ। ଠିକ ରଖିଥା ସୋର, ଯେନ୍ତା ଆଇଛୁ। ଆଇଛୁ ହେନ୍ତା ପଲାବୁ। ହେଜା ନେ ରହେ ତୋର କି ପିନ୍ଧଲା ବସନ ବି ନେ ରହେ ତୋର। ସେ ମଦ କେନ୍ଟା? କେନ୍ଟା? ଯେନ୍ଟା କି ହରିର ରସ, ସେଟା ହଉଛେ ମଦ। ବାବୁ କେନ୍ ତରାକେ ଯାଇକରି ପଉଜ ଗୁଟେ ପିଇ ଦେଇଥିବେ, କିବା ଗଞ୍ଜେଇ ଢୁକେ ପିଇ ଦେଇଥିବେ, ଆର୍ ଇନକେ ଆସିକରି ନାଇଁ ଜାନି ବୋଲୁଛନ୍। ମୁସୁଣ୍ ଗାଁକେ କାହିଁ କାଣା ଖାଇ ଆଇଛ? କାଁ ହେଲା? ନାଇଁ ଜାନି ତ ଖାଇ। ଆରେ ଛେଳି ନନ୍ତ ବେନି ଗୁଡ଼ା ଠିଆ। ପ୍ରଭାତରେ ଯେନେ ମେଘ ଡେବରା, ଗରଜିଲା ମେଘ ନ ଧରେ ଡାବ। ଛେଳି ତୁ ହଉଛୁ ଷଣ୍ଢ, ଷଣ୍ଢ ସହିତରେ ମେଣ୍ଢା ଯୁଦ୍ଧ କଲେ, ସେ କେନେ କେଚାଡ଼େ ମୁଣ୍ଡ। ବାବୁ, ବନ୍ଧା ଘରରା ବନ୍ଧା ହେଇଛେ ରେ ବାବୁ। ବୁଢ଼ୀ ମେଢ଼ି କାଁ ବୋଲଛେ? କାଁ ବୋଲୁଛି? ଗର୍ରା ଗୁଟେ ତାଲି ଦେଲେ କେନେ ମେଢ଼ି ପଡ଼ବା? ସେ ଗର୍ରା ନିକେ ଯୁଦ୍ଧ କରି ଯାଉଛି। ଜାନଲୁ ନି? ମା, ତୁମେ କାଣା ହୋ? ଗର୍ରା। ତୁମେ ଗର୍ରା। ହେ, ଗର୍ରା ତାଲି ମେ ତାଲି ପଡ଼ବା ଦେଖ। ମା, ସେ ବିଶାଲ ପେଲ ଗର୍ରା ମାର ହେଇଥିଲା ଯେ, ଗର୍ରା ଦୁଇ ତାଲି ଯାକେ ସମ୍ଭାଲା। ତିନ୍ ତାଲି ବେଲକେ ଡିଙ୍ଗ ଡାଙ୍ଗ, ଡିଙ୍ଗ ଡାଙ୍ଗ, ଡିଙ୍ଗ ଡାଙ୍ଗ ଛାଟ। ହଁ, ଦେଖିଛ, ଠିକ ଦେଖିଛ, ହେନ୍ତା ହେବା। ଆରେ ଥି ଛାଟ। ତୁମେ ହେ ଗର୍ରା ହେଇଥିବ। ଜାନିଛ, ଉତ୍ତର ଆସୁ ତାଲି ପହେଲା ଆଗକେ ବଢ଼ବ। ବାବୁ, ଯୁଦ୍ଧକେ ଯାଇଥିବୁ। ଅସ୍ତ୍ର ଲେପି ଗଲା ବୋଲେ ହେଇ ନି ପାରେ ପିଲା। ହେ ଲେପଲା ଅସ୍ତ୍ର ଗଲେ ବୁଥୁଆରକେ ପଡ଼ସି। ମାଇ ଘରେ ବୋଲୁଛନ୍, କେନ୍ ଜଗେ ଦେଖି ତୁମର ଯଦୁବଂଶ ବିନାଶ ହେଇଥିଲେ, ଆର୍ ତୁମେ ବାଇ ବିଛଉଁ କେନ୍ ଜଙ୍ଗଲକେ ପଲେଇଥିଲ ବୋଲୁଥିଲେ। ଶୁଣୁଥ ବଲ। ସେ ବରପିଲା ହେତେ ମଲମଲ ନି ଯିବା, ସେ ଜଲିଆ କେତେ ମଲମଲ। ଶ୍ରୀକୃଷ୍ଣ ବୋଲନ୍ତି ଶୁଣ ସଙ୍ଗାତ, ଜ୍ୟେଷ୍ଠ ମାସ ମାଇ ଅତେ ପ୍ରତ୍ୟକ୍ଷ। ଶ୍ରୀକୃଷ୍ଣ ବୋଲନ୍ତି ଶୁଣ ସଙ୍ଗାତ, ଜ୍ୟେଷ୍ଠ ମାସ ମାଇ ଅତେ ପ୍ରତ୍ୟକ୍ଷ ଯେ ପୂର୍ଣ୍ଣିମା ଦିନ ଅଟଇ। ଆଉ ସାନ ଯୁଗ ଆଗୋ ନାରୀ ବର, ଆଗୋ ଆଉ ସାନ ଯୁଗ ଆଗୋ ନାରୀ ବର, ସଉରିବାର ଅଟଇ ସୁନା ଗୁରି, ପକୁଆକେ ଗଲୁ ମାରି, ପକୁଆକେ ଗଲୁ ମାରି ସୁନା ଗୁରି, ପକୁଆକେ ଗଲୁ ମାରି। କେନ୍ ଜଙ୍ଗଲେ ଦେଖି ତୁମର ଯଦୁବଂଶ ବିନାଶ ହେଇଥିଲେ ବୋଲୁଥିଲେ। ଶୁଣୁଥ ବଲ ପିଲା। ଆଗୋ ଶାନ୍ତ ରାବଣରେ ଗୋପେଣ ଧନ, ସାତ ଯଦୁବଂଶ ହେଲେ ନିଧନ। ଶାନ୍ତ ରାବଣରେ ଗୋପେଣ ଧନ, ସାତ ଯଦୁବଂଶ ହେଲେ ନିଧନ ଯେ କାଦମ୍ବରୀ ରସ ଖାଇ। ଆଗୋ ଆପଣା ମଧ୍ୟରେ ହଣାହୁଣି ହୋଇ, ଆଗୋ ଆପଣା ମଧ୍ୟରେ ହଣାହୁଣି ହୋଇ, ସମସ୍ତେ ମରିଲେ ତହିଁ ସୁନା ଗୁରି, ସମସ୍ତେ ମରିଲେ ତହିଁ, ସମସ୍ତେ ମରିଲେ ତହିଁ ସୁନା ଗୁରି, ସମସ୍ତେ ମରିଲେ ତହିଁ। ଯେତେବେଲେ ଶାନ୍ତ ରାବଣକେ ପଲେଇ ଗନୁ ରେ ବାବୁ, ସେଇ ଶାନ୍ତ ରାବଣନେ କାଦମ୍ବରୀ ରସ ଖାଇକରି ତାକର ତାକର ହଣାହଣି କରି ମୋର ଯଦୁବଂଶ ବିନାଶ ହେଇଯାଇଥିଲେ। ଯେନ୍ତା କଲିଯୁଗେ ମଦ ଟିକେ ପିଇଲେ କେନ୍ତା ଝାମେଲା ପକଡ଼େ। ଏ ବୁଆ, ତୁଇ କେତେ ରେ, ମୁଇଁ କେତେ ରେ? ସେନ୍ତା ସେଇ ଶାନ୍ତ ରାବଣନେ କାଦମ୍ବରୀ ରସ ଖାଇକରି ତାକର ତାକର ହଣାହଣି କରି ମୋର ଯଦୁବଂଶ ବିନାଶ ହେଇଥିଲେ। ଆଗୋ ସର୍ବଶେଷେ ଯେ ପଦ୍ୟୁମ୍ନ ଆସିଲା, ଚକ୍ରେ ଛେଦିଲି ତା ଶିର। ସର୍ବଶେଷେ ଯେ ପଦ୍ୟୁମ୍ନ ଆସିଲା, ଚକ୍ରେ ଛେଦିଲି ତା ଶିର। ସେ ବନ ତେଜିଣ ଅନ୍ୟ ବନ ଗଲି। ଆଗୋ ସେ ବନ ତେଜିଣ ଅନ୍ୟ ବନ ଗଲି। ଚକ୍ର ନୋହିଲା ମୋର କର ନାରୀ ବର, ଗଲା ବୈକୁଣ୍ଠପୁର। ଗଲା ବୈକୁଣ୍ଠପୁର ନାରୀ ବର, ଗଲା ବୈକୁଣ୍ଠପୁର। ବାବୁ, ସର୍ବଶେଷେ ପଦ୍ୟୁମ୍ନ ଆସଲା ରେ। ଯେତେବେଳେ ସର୍ବଶେଷେ ପଦ୍ୟୁମ୍ନ ଆସଲା, ପଦ୍ୟୁମ୍ନକେ ମୋର୍ ଚକ୍ରେ ତାର୍ ମୁଡ଼କେ ଛେଦି ଦେଲି। ଯେତେବେଲେ ପଦ୍ୟୁମ୍ନର ମୁଡ଼କେ ମୋର୍ ଚକ୍ରେ ଛେଦି ଦେଲି, ଚକ୍ରଟା ମୋର୍ ହାତ୍କେ ଆର୍ ନାଇଁ ଆସଲା। ସେ ଟାଇମରେ ତୁମର ହାତେ ଚକ୍ର ଥିଲା କି ନି ବୋଲୁଥିଲି। ଯେତେବେଲେ ପଦ୍ୟୁମ୍ନର ମୁଡ଼କେ ମୋର୍ ଚକ୍ରେ ଛେଦି ଦେଲି, ଚକ୍ରଟା ମୋର୍ ହାତ୍କେ ନି ଆଏଲା। ଚକ୍ର ବଏଲା, ଆଜି ମୁଇଁ ମନୁଷ୍ ମାରିଦେନି ବଏଲା, ଆର୍ ସେ ଚକ୍ର ମୋର୍ ନିକେ ନି ଆସିକରି ବୈକୁଣ୍ଠପୁର ପଲେଇ ଗଲା। ତୁମେ ବାଇ ବିଛକିରି କେନ୍ ଜଙ୍ଗଲକେ ପଲେଇଥିଲ ବୋଲୁଥିଲି। ଆଗୋ ସୁରେଶ ବନରେ ଗୋ ପ୍ରାଣ ଧନ, ଶିଆଳି ଲତାରେ କଲି ଶୟନ। ସୁରେଶ ବନରେ ଗୋ ପ୍ରାଣ ଧନ, ଶିଆଳି ଲତାରେ କଲି ଶୟନ। ମୁଇଁ ପୂର୍ବ ଆଡ଼େ ମୁଣ୍ଡ କଲି, ଆଗୋ ଦକ୍ଷିଣ ଦିଗରୁ ପବନ ବହିଲା। ଆଗୋ ଦକ୍ଷିଣ ଦିଗରୁ ପବନ ବହିଲା। ମୁଇଁ ଚିନ୍ତାରେ ହେଲି ମୁଇଁ ଘାରି ସୁରୁବାଲି, ଚିନ୍ତାରେ ହେଲି ମୁଇଁ ଘାରି, ଚିନ୍ତାରେ ହେଲି ମୁଇଁ ଘାରି ସୁରୁବାଲି, ଚିନ୍ତାରେ ହେଲି ମୁଇଁ ଘାରି। ସଖା, ଯେତେବେଲେ ମୋର୍ ଯଦୁବଂଶକେ ମୁଇଁ ବିନାଶ କରି ମାରିଦେନି ରେ ବାବୁ, ମୋର୍ ମନଟା ବାଇ ବିଛୋ ହେଇଗଲା। ଯେତେବେଲେ ମୋର୍ ମନଟା ବାଇ ବିଛୋ ହେଇଗଲା, ମୁଇଁ ସେଇ ସାନ୍ତରା ବନକେ ଛାଡ଼ି ଦେଇକରି ମୁଇଁ ସୁରେଶ ବନକେ ଭାଗି ଗଲି। ଆର୍ ଶିଆଲି ତଲେ ଯାଇକରି ମୋର୍ ବାମ ଗୋଡ଼କେ ଛନ୍ଦି କରି ମୁଇଁ ଶୋଇଥେଁ। କେନ୍ ଦିଗ୍ ଫାଲେ ମୁଡ୍ କରିଥିଲ, ଆର୍ କେନ୍ ଦିଗ୍ ଫାଲୁ ପବନ ବହୁଥିଲା ବୋଲୁଥିଲି। ପୂର୍ବ ଦିଗ୍ ଫାଲେ ମୋର୍ ମୁଡ୍ କରିଥିଲି, ଦକ୍ଷିଣ ଦିଗ୍ ଫାଲୁ ପବନ ବହୁଥିଲା। ସେଇ ଶିଆଲି ଲତା ତଲେ ଶୁଇକରି ମୋର୍ ବାମ ଗୋଡ଼କେ ଛନ୍ଦି କରି ମୋର୍ ଯଦୁବଂଶର କଥା ମୋର୍ ମନେ ମନେ ଚିନ୍ତା କରୁଥେଁ। ଆଜି ମୋର୍ ଯଦୁବଂଶକେ ମାରିଦେଲି ବୋଲିକରି। ଗାଁରେ ଯଦି ଜଣେ ମରିଗଲେ କେନ୍ତା ଲାଗ୍ସି ସଖା? ଗାଁଟା ପୁରା ଶୂନଶାନ ଲାଗବା। ଗାଁରେ ଯଦି ଜଣେ ମରି ଗଲେ ଗାଁଟା ଶୂନଶାନ ଲାଗି ଯାଉଛେ। ଯଦି ମୋର୍ ଯଦୁବଂଶକେ ମୁଇଁ ବିନାଶ କରି ମାରିଦେଲି, ମୋର୍ ମନଟା କେନ୍ତା ଲାଗୁଛେ? ଏ ବୁଆ, ତମକେ ଆର୍ ବାହାରେ ବରା ପାଗଲ ଭଳିଆ ଲାଗି। ସେ ଶିଆଲି ଲତା ଶୁଇ କରି ମୋର୍ ଯଦୁବଂଶର କଥା ମୋର୍ ମନେ ମନେ ଖାଲି ଭାବୁଥେଁ, ଆଜି ମୋର୍ ଯଦୁବଂଶକେ ବିନାଶ କରି ମାରିଦେଲି ବୋଲିକରି। କେତେ ଟାଇମରେ ଜାରା ଶବର ସର୍ ମାରିଥିଲା ବୋଲୁଥିଲି। ଆର୍ ଯେନ୍ ଦିନେ ଜାରା ଶବର ସର୍ ମାରିଥିଲା, ସେ ଦିନଟା କାଁ ଦିନ ଥିଲା ବୋଲୁଛନ୍। ଆଗୋ ରାତ୍ର ଚାରି ଦଣ୍ଡ ରହିଲା ବାକି, ସେ କାଲେ ଶବର ମିଲିଲା ଆସି। ରାତ୍ର ଚାରି ଦଣ୍ଡ ରହିଲା ବାକି, ସେ କାଲେ ଶବର ମିଲିଲା ଆସି ଯେ ମୃଗ ପ୍ରାୟ ଭାବି ମତେ। ଆଗୋ ପିରିକା ଧନୁରେ ନାରଜ ପୁରାଇ, ଆଗୋ ପିରିକା ଧନୁରେ ନାରଜ ପୁରାଇ, ବିନ୍ଧିଲା ଅତି ତୁରିତେ ସଜନୀରେ, ବାଜିଲା ମୋ ପାଦ ଗତେ, ବାଜିଲା ମୋ ପାଦ ଗତେ ସଜନୀରେ, ବାଜିଲା ମୋ ପାଦ ଗତେ। ବାବୁ, ରାତ୍ର ଚାରି ଦଣ୍ଡ ବାକି ଅଛେ ରେ ବାବୁ। ରାତ୍ର ଚାରି ଦଣ୍ଡ ବାକି ଅଛେ। ଇ ଟାଇମରେ କାଣା ହେଇଛେ? ଜାରା ଆସିକରି ସେଇ ସୁରେଶ ବନେ ପହଞ୍ଚି ଯାଇଛେ। ଯେତେବେଲେ ଜାରା ଆସିକରି ସେ ସୁରେଶ ବନେ ପହଞ୍ଚି ଯାଇଛେ, ଦେଖିଦେଲା, ମୁଇଁ ଶିଆଲି ଲତା ତଲେ ମୋର୍ ବାମ ଗୋଡ଼କେ ଛନ୍ଦିକରି ମୁଇଁ ଶୁଇଛେ, ମୋର୍ ପାଦ୍କେ ହଲଉଛେ, ମୋର୍ ଯଦୁବଂଶର କଥା ମୁଇଁ ଚିନ୍ତା କରୁଛେ। ଜାରା ଦେଖିକରି ମତେ କାଁ ବୋଲୁଛେ? ଇଟା ମୃଗ ପଟେ ଶୁଇଛେ, ତାର୍ କାନ୍କେ ହଲଉଛେ ବୋଲୁଛେ, ମୋର୍ ପାଦ୍କେ ମୁଇଁ ହଲଉଛେ। ତାର୍ କାନ୍କେ ହଲଉଛେ ବଏଲା, ଆର୍ ସେଇ ସୁରେଶ ବନେ ମତେ ସର୍ ପ୍ରହାର କରିଥିଲା। ଯେନ୍ ଦିନେ ଜାରା ଶବର ମତେ ସର୍ ମାରିଥିଲା, ସେ ଦିନଟା ରବିବାର ଦିନ ଥିଲା। ରବିବାର ଦିନେ ମତେ ଜାରା ଶବର ସର୍ ମାରିଥିଲା। କେନ୍ ପାଦେ ସେ ସର୍ ବାଜିଥିଲା ବୋଲୁଥିଲି। ଶୁଣୁଥ ବଲ, କେନ୍ ପାଦେ ସର୍ ବାଜିଥିଲା ଯେ। ଆଗୋ ବାମ ପାଦ ଯେ କନିଷ୍ଠ ଅଙ୍ଗୁଳି, ସର ଜୁନ ଲାଗେ ନବ ଛଇଲି। ବାମ ପାଦ ଯେ କନିଷ୍ଠ ଅଙ୍ଗୁଳି, ସର ଜୁନ ଲାଗେ ନବ ଛଇଲି, ନିଦ୍ରା ଭାଙ୍ଗିଗଲା ମୋର। ଆଗୋ ଜାରା ଶବରକେ ଆଦେଶ ବିହିଲି, ଆଗୋ ଜାରା ଶବରକେ ଆଦେଶ ବିହିଲି, ଯାଅ ତୁ ହସ୍ତିନାପୁର ଶବରରେ, ଆଣିବୁ ପଣ୍ଡୁ କୁମର, ଆଣିବୁ ପଣ୍ଡୁ କୁମର ରେ ଶବର, ଆଣିବୁ ପଣ୍ଡୁ କୁମର। ଦେଖାବ, ମୋର ବାମ ପାଦର କନିଷ୍ଠ ଅଙ୍ଗୁଳିରେ ସେ ଶରଟା ବାଜିଥିଲା। ଯେତେବେଲେ ବାମ ପାଦର କନିଷ୍ଠ ଅଙ୍ଗୁଳିରେ ଶରଟା ବାଜିଗଲା, ମୋର ନିଦ୍ରା ଛାଡ଼ିଗଲା, ଝୁମରା ଛାଡ଼ିଗଲା। ଦେଖିଦେଲି ଜାରା ଠିଆ ହେଇଛେ, ଜାରାକେ ମୁଇଁ ବଏଲି, ଦେଖ ଜାରା, ଯାହା ତ ହେଲା ହେଲା ରେ ବାବୁ, ତୁଇ ଇନେ ଲେଟ୍ ନାଇଁ କର, ତୁଇ ହସ୍ତିନାପୁର ଯା, ପଞ୍ଚୁ ପାଣ୍ଡବ ସଖା ଅର୍ଜୁନକେ ତୁଇ ମୋର ଡାକି ଆନବୁ। ଯଦି ମୋର ସଖା ଅର୍ଜୁନକେ ଡାକି ଯିବୁ ବଏଲେ ରେ ବାବୁ, ଇ କଥା ତୁଇ ନାଇଁ କହେବୁ। ମୁଇଁ ମାରିଛେଁ ବୋଲି ନାଇଁ କହେବୁ, ତତେ ହେନେ ମାରିଦେବା। ଖାଲି ବଲବୁ, ତୁମର ସଖା କୃଷ୍ଣ ବିପଦରେ ପଡ଼ିଛନ୍, ଟିକେ ଦେଖି ଚାଲ ବଲବୁ, ତୋର ସାଙ୍ଗେ ପଲେଇ ଆସେ ବୋଲିକରି ମୁଇଁ ଜାରାକେ ବୁଝେଇ କରି ପଠେଇଥିଲି। ଆଗୋ ସେ କାଲେ ଆସିଲେ ବୀର ଅର୍ଜୁନ, ଧନୁ ବୁଲେ କଲା କଳି ହରଣ। ସେ କାଲେ ଆସିଲେ ବୀର ଅର୍ଜୁନ, ଧନୁ ବୁଲେ କଲା କଳି ହରଣ, ପରାଣ ଛାଡ଼ିଲା ମୋର। ଆଗୋ ଅର୍ଜୁନ ବୀର ଯେ ମୁଖାଗ୍ନି ଦେଲେ, ଆଗୋ ଅର୍ଜୁନ ବୀର ଯେ ମୁଖାଗ୍ନି ଦେଲେ, ଦେଖ ହରିବଂଶ ଠାର ରାଧା ମାଇଁ ଅଏଁଠୁ ଜଡ଼ଇ କର, ଅଏଁଠୁ ଜଡ଼ଇ କର ରାଧା ମାଇଁ ଅଏଁଠୁ ଜଡ଼ଇ କର। ଯେତେବେଲେ ମୋର୍ ସଖା ଅର୍ଜୁନ ଆସଲେ ରେ ବାବୁ, ମୁଇଁ ଅର୍ଜୁନକେ ବଏଲି, ଦେଖ ସଖା, ଆଜି ମୁଇଁ ବିପଦରେ ପଡ଼ି ଯାଇଛେଁ ସଖା। ମୋର୍ ପାଦେ ଯେନ୍ ସରଟା ଗଡ଼ି ଯାଇଛେ, ଇ ସରକେ ଟିକେ କାଢ଼ି ଦିଅ ସଖା ବଏଲି। ସେନେ ଅର୍ଜୁନ ମତେ କାଁ ବଏଲେ ଜାନିଛୁ? ନାଇଁ, ନାଇଁ ସଖା, ଯେତେବେଲେ ମୁଇଁ ଘରୁ ବାହାରଲି, ମୋର୍ ବଡ଼ ଭାଇ ଯୁଧିଷ୍ଠିର ମନା କରିଛନ୍ ତମକୁ ଛିବାର୍ ଲାଗି। ଯଦି ତୋର୍ ସଖା କୃଷ୍ଣ ନିକେ ଯାଉଛୁ ବଏଲେ ରେ ବାବୁ, କୃଷ୍ଣକେ ଛିଆ ଛୁଇ ତୁଇ ନାଇଁ କରବୁ। ଯଦି ଛିଲୁ ବଏଲେ ତୋର୍ ସବୁ କଲା ନେଇଯିବେ ବୋଲି ମତେ ମନା କରିଛନ୍। ତମକୁ କଦାପି ନାଇଁ ଛିଏଁ ସଖା ବଏଲି। ସେନେ ମୁଇଁ ଅର୍ଜୁନକେ କଟୁ କଥା କହିଥିଲି। କାଁ ବଏଲିଥିଲ? ଦେଖ ସଖା, ତୁମର କେନ୍ ବିପଦ ଟାଇମକେ ମୁଇଁ ତମକୁ ସାହାଯ୍ୟ ନାଇଁ କରି? ତୁମର କାଁ କାମ ନାଇଁ କରି? ତୁମର ମହାଭାରତ ଯୁଦ୍ଧେ ତୁମର ରଥେ ମୁଇଁ ସାରଥି ହୋଇଥିଲି। ତୁମର ହଲିଆ ହେଇଥିଲି। ହଲିଆ ହୋଇଥିଲି। କିନ୍ତୁ ଆଜି ମୁଇଁ ବିପଦରେ ପଡ଼ିଛେଁ, ଇ ବିପଦରୁ ତୁମେ ମତେ ଉଦ୍ଧାର ନାଇଁ କର କେଁ ସଖା ବଏଲି। ଯଦି ହେ ସରକେ ଯଦି କାଢ଼ି ନାଇଁ ଦଉଛ, ହେ ତୁମର ଧନୁଶରେ ଟିକେ ଛି ହେଲେ ଦିଅ ବଏଲି। ଯେତେବେଲେ ଅର୍ଜୁନ ତାକର ଧନୁଶରେ ଛି ଦେଲେ ରେ ବାବୁ, ସେନେ ମୁଇଁ ଅର୍ଜୁନର କଲା ନେଇକରି ସେ ଜାଗାରେ ମୁଇଁ ମରିଯାଇଛି। ପହେଲା ମତେ ମୁଖାଗ୍ନି ଅର୍ଜୁନ ଲଗେଇଥିଲେ, ଇଟା ହରିବଂଶରେ ପ୍ରମାଣ ଅଛି। ହେଲା କେଁ ଟିକେ ପଚରା ତ? ବହୁଲ, ବାବୁଙ୍କର ହେଲା କେ ବୋଲଛନ୍। ନାଲୋ ନନୀ, ହେଲା ବୋଲୁଛନ୍। ମା ବାବୁ ବଏଲେ ମୋର୍ ଯଦୁବଂଶ ଲୁକେ ସମସ୍ତେ କାଦମ୍ବରୀ ରସ ପିଲେ, ଆର୍ ତାକର୍ ତାକର୍ ହନା କଟା ବଛା ହେଇକରି ମଲେ ବଏଲେ। ନନୀ, ଆର୍ ମୁଇଁ ବେ ବିଛ ହେଇକରି ଯଖା ପାଗଲ ହେଇକରି ସୁରେଶ ବନକେ ପଲାଲି ବୋଲୁଛନ୍। ହେ ମଲା ବେଲର୍ କଥା ଫେର୍ ପଚରାମି। ହେଲା ବୋଲୁଛନ୍। ତୁମର ମୃତ୍ୟୁ ସମୟର କଥା, ତୁମର ମୃତ୍ୟୁ ସମୟର କଥା ଗୋ କାହ୍ନୁ। ନନ୍ଦର ବେଟା ଗୋ କାହ୍ନୁ, ନନ୍ଦର ବେଟା। ମତେ ବୁଝାଇବ ସେ କଥାଟା, ମତେ ବୁଝାଇବ ସେ କଥାଟା ଗୋ କାହ୍ନୁ। ନନ୍ଦର ବେଟା ଗୋ କାହ୍ନୁ, ନନ୍ଦର ବେଟା। କେଉଁ ପରୀ ତମକୁ ନେଲେ, କିଏ କିଏ ବୋହିଥିଲେ ମା, କିଏ କିଏ ବୋହିଥିଲେ? କେଉଁ ପରୀ ତମକୁ ନେଲେ, କିଏ କିଏ ବୋହିଥିଲେ ଗୋ, କିଏ କିଏ ବୋହିଥିଲେ? ମତେ କହେବ ତାଙ୍କର ନାଁଟା, ମତେ କହେବ ତାଙ୍କର ନାଁଟା ଗୋ କାହ୍ନୁ। ନନ୍ଦର ବେଟା ଗୋ କାହ୍ନୁ, ନନ୍ଦର ବେଟା। ବାବୁ ମରିଗଲେ। କାଏଁଥି ବୁହି କରି ନାଇଁ ଥିଲେ। ନନି, ଘିସ୍ ତେଲ୍ ନାଇଁ ଥିଲେ, କି କାଏଁ ଖଟା ନାଇଁ ଥିଲେ। ଯଦି ବି ଖଟା ନେଲେ, କାଏଁ କାଠରେ ସେ ଖଟା ତିଆରି ହେଇଥିଲା ଯେ କହିଦେବେ। କେତେ ଜଣ ବାବୁକେ ବୁହି କରି ନେଇଥିଲେ ଯେ ସେମାନଙ୍କର ନାଁ ମାନେ କହିଦେବେ। ଏ କେଉଁ ନଦୀ ପରେ ନେଇ ତମକୁ ରଖିଲେ ମାଧଇ ଗୋ, ତମକୁ ରଖିଲେ ମାଧଇ। କେଉଁ ନଦୀ ପରେ ନେଇ ତମକୁ ରଖିଲେ ମାଧଇ ଗୋ, ତମକୁ ରଖିଲେ ମାଧଇ। କେଉଁ କାଠେ ଜାଲିଲେ ପିଣ୍ଡଟା, କେଉଁ କାଠେ ଜାଲିଲେ ପିଣ୍ଡଟା ଗୋ କାହ୍ନୁ, ନନ୍ଦର ବେଟା ଗୋ କାହ୍ନୁ, ନନ୍ଦର ବେଟା। କହିଦେବେ। ହଁ। କାଏଁ କାଠେ ବାବୁର ପିଣ୍ଡକେ ପୁଡ଼େଇଥିଲେ ଯେ ସେ କାଠର ନାଁ କହିଦେବେ। ହଏ। ଏ କେତେ ଦିନ ଦାହ କଲେ ବୁଝାଇ କହେବ ଭଲେ ମା, ବୁଝାଇ କହେବ ଭଲେ। ଏ କେତେ ଦିନ ଦାହ କଲେ ବୁଝାଇ କହେବ ଭଲେ ଗୋ, ବୁଝାଇ କହେବ ଭଲେ। ମତେ କହିଦେବ ଗୁଟା ଗୁଟା, ମତେ କହିଦେବ ଗୁଟା ଗୁଟା ଗୋ କାହ୍ନୁ, ନନ୍ଦର ବେଟା ଗୋ କାହ୍ନୁ, ନନ୍ଦର ବେଟା। ନାଲୋ ନନି, ବାବୁର ପିଣ୍ଡକେ ଯେନ୍ ପୁଡ଼େଇଥିଲେ, କେତେ ଦିନ ପୁଡ଼େଇଥିଲେ, ସେ ଦିନ ମାନଙ୍କର ନାଁ କହିଦେବେ। ହେ ପିଣ୍ଡ ପୁଡ଼ିଲା କି ନାଇଁ, ହେ ପ୍ରଭୁ ନୀଳ ମାଧଇ ଗୋ, ହେ ପ୍ରଭୁ ନୀଳ ମାଧଇ। ହେ ପିଣ୍ଡ ପୁଡ଼ିଲା କି ନାଇଁ, ହେ ପ୍ରଭୁ ନୀଳ ମାଧଇ ଗୋ, ହେ ପ୍ରଭୁ ନୀଳ ମାଧଇ। ତମକୁ ପଚାରେ କିରଟି ବେଟା, ତମକୁ ପଚାରେ କିରଟି ବେଟା ଗୋ କାହ୍ନୁ, ନନ୍ଦର ବେଟା ଗୋ କାହ୍ନୁ, ନନ୍ଦର ବେଟା। ନାଲୋ ନନି, ସେ ପିଣ୍ଡ ପୁଡ଼ଲା କି ନାଇଁ ପୁଡ଼ଲା? ଯଦି ବି ପୁଡ଼ଲା, କେତେ ଦିନ ପୁଡ଼ଲା ଯେ କହିଦେବେ, ନାଇଁ ପୁଡ଼ି ବୋଇଲେ ବି କହିଦେବେ। ଏଟା କେନ୍ ପୁରାଣ ଥି ଅଛେ? ପଚରେ ଆସ ତ। ବାବୁ ଗା। କହ। ବାବୁ, ଯେତେବେଲେ ତୁମେ ମରିଗଲ, ତମକୁ କେ କେ ବୋହି କରି ନେଇଥିଲେ? ହେ ଜଙ୍ଗଲ ଗଲେ ଖଟ ବାବେ ବାହାର କରିଦେମି, ଖଟ ତୁମର। ମୁଇଁ ତ ଜଙ୍ଗଲେ ଖଟ ବାହାର କରୁଛେ, ତୁମେ ତୁମର ଶୁନ। ପ୍ରମାଣ ଗଲେ ଦେମି, ପୁରାଣର ପ୍ରମାଣ ଫେର ଦେମି। ହଏ ଗୋ, କହିଦିଅ। ବାବୁ, ଯେତେବେଲେ ତୁମେ ସୁରେଶ ବନରେ ମରିଗଲ, ତମକୁ କିଏ କିଏ ବୋହି କରି ନେଇଥିଲେ? କାଥି ନେଇଥିଲେ? ଖଟା ନେଇଥିଲେ କି ବସ୍ତା ଥି ଭରି କରି ନେଇଥିଲେ କି ଘିସ୍ ତେଲ ନେଇଥିଲେ ବୋଲୁଛନ୍? ବୋଲେ ଜଣେ ମରିଗଲେ ଯଦି ତାହାକେ କେନ୍ତା କରି ନେସେ ଯେ ସେ ଜାନୁଛେ ତାର ମୃତ୍ୟୁ ଆର୍ କେତେବେଲେ ହେଲା? ମଲା ଲୋକ ସୋର ପାବା କେଁ? ଖଟେ ନେଇଥିଲେ, ହିତେ ଲେଖିଥିଲେ କି? ତମ ସଡ଼ୁ ପଚରଉଛ। କି ବସ୍ତା ତି ଭରିକି ନେଲେ ମଲା ଲୋକ ସୋର ପାସନ୍ କେ? ନାଲୋ ନନି, ଜାନିଛ ତ ଉତ୍ତର ଦିଅ, ଆର୍ ନାଇଁ ଜାନି ବୋଲେ ହେ ଟାନ୍‌ରେ କେଭେ କଥା ନାଇଁ କହ ବଲ। ଆମର୍ ଘରକେ ଆସିକରି ହେ ଟାନ୍ ଆର୍ ହେ ରୁବାବରେ କେଭେ କଥା ନାଇଁ କହ। ଇ ଘର ତୁମର ଇଟା କେଁ? କାହାର ଘର ଇଟା? ଇ ଘରେ ତୁମର ଯେତେ ହକ୍ ଅଛେ, ଆମର ଘରେ ସେତ୍କି ହକ୍ ଅଛେ। ମାମୁଁ ଗନ୍ନା ଭଞ୍ଜାର ହକ୍ ଅଛେ। ଇ ସମ୍ପତ୍ତି, ମୋର ମାମୁଁ ଘର ସମ୍ପତ୍ତି ମୋର୍ ନାଁରେ ସବୁ ଅଛେ। କିଛି ନି ପ, ଖାଲି ଖାଇବାର ଥିବ। ବାବୁ, ମଲା ବେଲର କଥା ମତେ ଇ ମାଇ ଘରେ ପଚରିଛନ୍। କେନ୍ତା କରି ମଲ, ତମକୁ କେ କେ ବୋହିକି ନେଇଥିଲେ, ଘିତେ ନେଇଥିଲେ କି ବସ୍ତା ତି ଭରିକରି ନେଇଥିଲେ କି ଖଟେ ନେଇଥିଲେ? ଯଦି ଖଟେ ନେଲେ କାଁଚ ଗଛ ଠେ ଖଟ ତିଆର କରିଥିଲେ ବୋଲଛନ୍। ମୋର୍ ମଲା ପରେ ଗୋ ମାଇ, ଏଥନ ପାଣ୍ଡବ କାନ୍ଦିଲେ ବିକଲ ହୋଇ, ଆକୁଳ ହୋଇ, ବିକଲ ହୋଇ ଗୋ, ମୋର୍ ମଲା ପରେ ଗୋ ମାଇ। ଧନ ପାଣ୍ଡବ କାନ୍ଦିଲେ ବିକଲ ହୋଇ, ଆକୁଳ ହୋଇ, ବିକଲ ହୋଇ ଗୋ, ମୋର୍ ମଲା ପରେ ଗୋ ମାଇ। ସଖା, ମୋର୍ ମଲା ଖବର ଶୁଣିକରି ପଞ୍ଚୁ ପାଣ୍ଡବ ପାଞ୍ଚି ଭାଇ ବସିକରି କାନ୍ଦୁଛନ୍। ଆଜି ମୋର୍ ସଖା କୃଷ୍ଣ ମରିଗଲେ ବୋଲି ପାଞ୍ଚି ଭାଇ ବସିକରି ଚିନ୍ତା କରୁଛନ୍, ଭାବୁଛନ୍। ଆଗୋ ଚନ୍ଦନ ଯେ କାଠରେ ପୁଣ ଖଟ ଗୋଟି କଲେ ନିର୍ମାଣ ଗୋ, ଖଟ ଗୋଟି କଲେ ନିର୍ମାଣ। ଚନ୍ଦନ ଯେ କାଠରେ ପୁଣ ଖଟ ଗୋଟି କଲେ ନିର୍ମାଣ ଗୋ, ଖଟ ଗୋଟି କଲେ ନିର୍ମାଣ। ସୁରେଶ ବନରୁ ମତେ ବହି ନେଲେ, ମତେ ବହି। ସେଇ ସୁରେଶ ବନରୁ ମତେ ବୋହି କରି ମୋର୍ ପିଣ୍ଡକେ କେତେ କୁଶେ ଥୁଇଥିଲେ ଜାନିଛ? କେତେ କୁଶେ ରଖିଥିଲେ? ଆଗୋ ସୁରେଶ ବନରୁ ମତେ ବୋହି କରି, ମତେ ବୋହି କରି, ମାଇ ଗୋ 4 କୋଶ ପଥ ଅଟଇ ତହିଁ, ଅଟଇ ତହିଁ, ଅଟଇ ତହିଁ ଗୋ, ମୋର୍ ମଲା ପରେ ଗୋ ମାଇ। ଧନ ପାଣ୍ଡବ କାନ୍ଦିଲେ ବିକଲ ହୋଇ, ଆକୁଳ ହୋଇ, ବିକଲ ହୋଇ ଗୋ, ମୋର୍ ମଲା ପରେ ଗୋ ମାଇ। ସଖା, ଯେତେବେଲେ ମୁଇଁ ସୁରେଶ ବନେ ମରିଗଲି, ପଞ୍ଚୁ ପାଣ୍ଡବ ପାଞ୍ଚି ଭାଇ ଆସିକରି ଶବରଗୁଡ଼ାର ବସ୍ତିରେ ଯେତେ ଲୋକ ଥିଲେ ଆସିକରି ଗୁଟେ ଚନ୍ଦନ ଗଛଟେ କାଟିଲେ, ଖଟଟେ ତିଆର କଲେ। ନନି, ବାବୁ ଚନ୍ଦନ ବୋଲଛନ୍। କାଏଁ ଚନ୍ଦନ ଯେ ଚନ୍ଦନର ନାଁ କହେବ? ଚନ୍ଦନ ତ ଚନ୍ଦନ, କାଁ ଚନ୍ଦନ ବୋଲି ଫେର ଗଛ ଅଛି। ନନି, ଇ ଆଜ୍ଞା ମାନେ ଜାନିଥିବେ ସମସ୍ତେ, ଅନେକ ପ୍ରକାରର ଚନ୍ଦନ ଅଛି। କାଏଁ ଚନ୍ଦନ ଯେ ନାଁ କହ? କାଏଁ ଚନ୍ଦନ ଗଛ କହ ଗୋ? ଆମର ମନକେ ଗଲା। ଜାନିଛୁ ନା, କହିଦେ। ଆଗୋ କହ ତାଲି। କହ ତା। କାଁ ଚନ୍ଦନ ଗଛ କାଟି କରି ପଞ୍ଚୁ ପାଣ୍ଡବ ଖଟ ତିଆର କରିଥିଲେ ବୋଲିଥିଲି। ଅଗୁର ଚନ୍ଦନ ଗଛ କାଟି କରି ପଞ୍ଚୁ ପାଣ୍ଡବ ଖଟ ତିଆର କରି କରି ସେ ଖଟେ ମୋର ପିଣ୍ଡକେ ଲଦି କରି ସେଇ ସୁରେଶ ବନୁ 4 କୋଶ ରାସ୍ତାକେ ନେଲେ ଆର୍ ମୋର ପିଣ୍ଡକେ ଥୁଇଥିଲେ। କେନ୍ ନଦୀରେ ତୁମର ପିଣ୍ଡକେ ପୁରେଇଥିଲେ ବୋଲୁଥିଲେ। ଆଗୋ ମହୋଦଧି ତୀରରେ ପୁଣ ମୋର୍ ପିଣ୍ଡକେ ରଖିଲେ ଧନ ଗୋ, ମୋର୍ ପିଣ୍ଡକେ ରଖିଲେ ଧନ। ମହୋଦଧି ତୀରରେ ପୁଣ ମୋର୍ ପିଣ୍ଡକେ ରଖିଲେ ଧନ ଗୋ, ମୋର୍ ପିଣ୍ଡକେ ରଖିଲେ ଧନ। 7 ଦିନ 7 ରାତି ଦାଅ କଲେ, ରାତି ଦାଅ କଲେ। 7 ଦିନ 7 ରାତ ତକ ମୋର ପିଣ୍ଡକେ ପୁଡ଼ାଲି। ଇ ମୋର କ୍ଷୟ ପିଣ୍ଡଟି ପୁଡ଼ିଲା ନାଇଁ, ପୁଡ଼ିଲା ନାଇଁ, ପୁଡ଼ିଲା ନାଇଁ ଗୋ, ମୋର ମଲା ପରେ ଗୋ ମାଇଁ। ଧନ ପାଣ୍ଡବ କାନ୍ଦିଲେ ବିକଳ ହୋଇ, ଆକୁଳ ହୋଇ, ବିକଳ ହୋଇ ଗୋ, ମୋର ମଲା ପରେ ଗୋ ମାଇଁ। ବାବୁ, ସେ ମୋର୍ ପିଣ୍ଡକେ ନେଲେ ରେ ବାବୁ। ସେଇ ମହୋଦଧି ନଦୀକେ ନେଲେ ଆର୍ ମୋର୍ ପିଣ୍ଡକେ ରଖଲେ, ଆର୍ ସେଇ ମହୋଦଧି ନଦୀରେ ମୋର୍ ପିଣ୍ଡକେ ପୁଡ଼ିଥିଲେ। ଅଗୁର ଚନ୍ଦନ କାଠରେ ମୋର୍ ପିଣ୍ଡକେ ପୁଡ଼ିଥିଲେ। 3 ଲକ୍ଷ ଭାର କାଠ ଲାଗିଥିଲା, 2 ଲକ୍ଷ ଟିନ୍ ଲାଗିଥିଲା। 7 ଦିନ 7 ରାତ ତକ୍ ପୁଡ଼ାଲେ, ମୋର୍ ପିଣ୍ଡ ନାଇଁ ପୁଡ଼ଲା ବାବୁ। ଏ ସୁନାରୁ ଯେ ଶବଦ ହେଲା, ଶୁଣ ବାବୁ କୁନ୍ତୀଙ୍କର ବୋଲା ଗୋ, ଶୁଣ ବାବୁ କୁନ୍ତୀଙ୍କର ବୋଲା। ସୁନାରୁ ଯେ ଶବଦ ହେଲା, ଶୁଣ ବାବୁ କୁନ୍ତୀଙ୍କର ବୋଲା ଗୋ, ଶୁଣ ବାବୁ କୁନ୍ତୀଙ୍କର ବୋଲା। ଇ ଅକ୍ଷୟ ପିଣ୍ଡ ନୁହେଁ କେବେ କ୍ଷୟ, ଇ ଅକ୍ଷୟ ପିଣ୍ଡ ନୁହେଁ କେବେ କ୍ଷୟ। ତାକେ ସମୁଦ୍ର ମଧ୍ୟରେ ଦିଅ ଭସାଇ, ଦିଅ ଭସାଇ, ଦିଅ ଭସାଇ ଗୋ, ମୋର ମଲା ପରେ ଗୋ ମାଇଁ। ଧନ ପାଣ୍ଡବ କାନ୍ଦିଲେ ବିକଳ ହୋଇ, ଆକୁଳ ହୋଇ, ବିକଳ ହୋଇ ଗୋ, ମୋର ମଲା ପରେ ଗୋ ମାଇଁ। ସଖା, 7 ଦିନ 7 ରାତ ତକ୍ ମୋର୍ ପିଣ୍ଡକେ ପୁଡ଼ାଲେ ରେ ବାବୁ, ମୋର୍ ପିଣ୍ଡ ନାଇଁ ପୁଡ଼ଲା। ପୁଡ଼ଲା ବାବୁ, ଆଁଠୁରୁ ତଲକେ ପୁଡ଼ିଗଲା, କହନିରୁ ହାଡ଼ଟା ମୋର୍ ପୁଡ଼ିଗଲା। ଆଏ, ଯେତେ ମୋର୍ ପାପ ଅଂଶ ପୁଡ଼ିଗଲା, ଦାରୁ ବ୍ରହ୍ମଟା ରହିଗଲା। ଶୂନ୍ୟରୁ ଆକାଶବାଣୀ ହେଲା ଅର୍ଜୁନକେ, ବାବୁରେ ଅର୍ଜୁନ, 7 ଦିନ 7 ରାତ କାଣା, ମାସ ମାସ ଧରିକିରି ପୁଡ଼ାଲେ ଗଲେ ମୋର୍ ପିଣ୍ଡକେ ତୁଇ ପୁଡ଼େଇ ନାଇଁ ପାରେ। ଇ ମୋର୍ ପିଣ୍ଡକେ ତୁଇ ନେଇଯା, ବାଙ୍କି ମହାନଦୀରେ ଉହୁଲେ ଦେ ବୋଲିକରି ଶୂନ୍ୟରୁ ଆକାଶବାଣୀ ହେଇଥିଲା ଅର୍ଜୁନକେ। ଆଗ ମହୋଦଧି ତୀରରେ ପୁଣ ନୀଳଗିରିକୁ ସେ ପ୍ରମାଣ ଗୋ, ନୀଳଗିରିକୁ ସେ ପ୍ରମାଣ। ମହୋଦଧି ତୀରରେ ପୁଣ ନୀଳଗିରିକୁ ସେ ପ୍ରମାଣ ଗୋ, ନୀଳଗିରିକୁ ସେ ପ୍ରମାଣ। ସେଠାରେ ମୋର୍ ପିଣ୍ଡ ମିଳିଲା ଯାଇ, ମିଳିଲା ଯାଇ, ମିଳିଲା ଯାଇ ଗୋ, ମୋର ମଲା ପରେ ଗୋ ମାଇଁ। ଧନ ପାଣ୍ଡବ କାନ୍ଦିଲେ ବିକଳ ହୋଇ, ଆକୁଳ ହୋଇ, ବିକଳ ହୋଇ ଗୋ, ମୋର ମଲା ପରେ ଗୋ ମାଇଁ। ସଖା, ଯେତେବେଲେ ବାଙ୍କି ମହାନଦୀରେ ମୋର ଦାରୁ ବ୍ରହ୍ମକେ ଉହ୍ଲେଇ ଦେଲେ, ବିଶ୍ୱବସୁ ଶବରକେ ସ୍ୱପ୍ନା ହେଲା। ବାବୁରେ ବିଶ୍ୱବସୁ, ବାଙ୍କି ମହାନଦୀରେ ମୋର ସେ ଦାରୁ ବ୍ରହ୍ମଟା ଉହୁଲି ଯାଉଛେ। ତୁଇ ସେ ବାଙ୍କି ମହାନଦୀକେ ଯା, ସେ ମୋର ସେ ଦାରୁ ବ୍ରହ୍ମକେ ଆନିକରି ଜଙ୍ଗଲ ଭିତରେ ବାଘର ଗୁମ୍ଫାନେ ରଖିକରି ମତେ ନୀଳ ମାଧବ ନାଁରେ ତୁଇ ମତେ ପୂଜା କର ବୋଲିକରି ବିଶ୍ୱବସୁ ଶବରକେ ସ୍ୱପ୍ନା ହେଲା। ସେନୁ ବିଶ୍ୱବସୁ ଶବର ଆସିକରି ବାଙ୍କି ମହାନଦୀରୁ ସେ ମୋର ଦାରୁ ବ୍ରହ୍ମକେ ନେଇକରି ଜଙ୍ଗଲ ଭିତରେ ବାଘର ଗୁମ୍ଫାନେ ରଖିକରି ମତେ ନୀଳ ମାଧବ ନାଁରେ ମତେ ପୂଜା କରି। ଶବର ବୁଢ଼ାର ଗୁଟେ ଝିଟେ ଥିଲା, ତାର ନାଁ ଲଲିତା। ଲଲିତା ସକାଲୁ ପୂଜା ସାମାନ ଖଞ୍ଜି ଦେଲେ, ମତେ ଶବର ବୁଢ଼ା ସକାଲ ପାଲେ ପୂଜା କରୁଥିଲା। ଶୂନ୍ୟରୁ ଆକାଶବାଣୀ ହେଲା, ପୁରୀର ରାଜା ଇନ୍ଦ୍ରଦ୍ୟୁମ୍ନକେ, ବିଦ୍ୟାପତିକେ। ରାଜା ଇନ୍ଦ୍ରଦ୍ୟୁମ୍ନ ବିଦ୍ୟାପତି ଆସିକରି ଲଲିତା ସଙ୍ଗେ ବିଦ୍ୟାପତିକେ ବିହା କରି କରି ସେ ମୋର ଦାରୁ ବ୍ରହ୍ମକେ ନେଇଗଲେ। ଜାନଲ ନାନୀ, କେନ୍‌କେ ନେଲେ ବଲ? କେନ୍‌କେ ନେଲେ ଗୋ? ବର୍ତ୍ତମାନ ମୋର ଦାରୁ ବ୍ରହ୍ମ ଥୁଆ ହେଇଛେ, ଏବେ ଗଲେ ଦେଖି ପାରବ ଥୁଆ ହେଇଛେ। ନାନୀ। ଏବେ ଗଲେ ଅଛେ ମୋର ଦାରୁ ବ୍ରହ୍ମ। ମା, 10,000 ବଏଲେ ବି ଖଞ୍ଜମୁ ଯେ କେନ୍‌କେ ନେଲେ ଯେ କହ ବଲ। କେନ୍‌କେ ନେଲେ କହ ଗୋ। ବାବୁ, କହିଦେମା ସେ ମୋର ଦାରୁ ବ୍ରହ୍ମ କେନେ ଅଛେ ଯେ। କହିଦିଅ। ଆଗୋ, ସେ ମୋର ଦାରୁ ବ୍ରହ୍ମ, ଇ କଲି ଯୁଗେ ମୁଇଁ ପୁରୀରେ ଅଛେ, ବଡ଼ ଦେଉଲେ ଅଛେ, ଜଗନ୍ନାଥ ନାମରେ ମୁଇଁ ଆଛିନି ପୂଜା ପାଉଛେ। ଆର୍ ଦିନା ତୁ ଗଲେ ତ ବାହାରମି ବାହାରକେ। ଛୋଟା ଜଗନ୍ନାଥ ହେଇକି ବସିଛେ। ଇ ମୋର କଲି ଯୁଗର ଭକ୍ତମାନେ ମତେ ପୂଜା କରୁଛନ୍, ତାକର ପାପ ଖଣ୍ଡନ କରୁଛନ୍।